ନମସ୍କାର ଫ୍ରେଣ୍ଡ। ତ ଆଜି ଫିର୍ ଥରେ ନୂଆ ଭିଡ଼ିଓ ନେଇକରି ଆସିଛେଁ। ତ ଇ ଭିଡ଼ିଓରେ ସୁଭଦ୍ରା ଯୋଜନାର ଆପ୍ଲିକେସନ୍ ଷ୍ଟାଟସ୍ କେନ୍ତା କରି ଆମେ ଜାନ୍ମା, ସେ ବିଷୟରେ ଆଜି ଆପଣଙ୍କୁ କହେମି। ତ ଯେନ୍ ମାନେ ବି ମୋର୍ ଟେକ୍ RS YouTube ଚ୍ୟାନେଲ୍କେ ସବସ୍କ୍ରାଇବ୍ ନେଇ କରବାର୍, ସେମାନେ ପ୍ଲିଜ୍ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍ ଆର୍ ତାର୍ ପାଖରେ ଥିବା ବେଲ୍ ଆଇକନ୍କେ କ୍ଲିକ୍ କରୁନ୍। ତ ଚାଲ, ଏଛେନ୍ ଭିଡ଼ିଓଟା ଷ୍ଟାର୍ଟ କର୍ମା। ତ ଫାର୍ଷ୍ଟ ଆମେ କାଣା କର୍ମା, କ୍ରୋମ୍ ବ୍ରାଉଜର୍କେ ଓପନ୍ କର୍ମା ଆର୍ ଇନେ subhadra.odisha.gov.inରେ କ୍ଲିକ୍ କର୍ମା, ସର୍ଚ୍ଚ କର୍ମା। ତାପରେ ଇନେ ଦେଖୁନ୍, ଆବେଦନ ଲଗ୍ଇନ୍ ଦେଇଛେ, ତାପରେ ଅଛେ ଆବେଦନ ସ୍ଥିତି। ଆବେଦନ ସ୍ଥିତିରେ ଆମେ କ୍ଲିକ୍ କର୍ମା। କ୍ଲିକ୍ କଲା ପରେ ନ୍ୟୁ ପେଜ୍ଟି ଓପନ୍ ହେବା। ତାପରେ ଇନେ ଦେଖୁନ୍, ଇନେ ଦେଇଛେ ଆଧାର ନମ୍ବର ବୋଲିକରି ଗୁଟେ ଦେଇଛେ। ଇନେ କଷ୍ଟମରର ଆଧାର ନମ୍ବର ଫିଲ୍ କର୍ମା। ଆରୁ ତାର୍ ତଲେ ଗୁଟେ ଦେଇଛେ ଦେଖୁନ୍, ମୁଁ OTP ଦେଇଛେ, ଇନେ କ୍ଲିକ୍ କର୍ମା। ତାପରେ ଲଗ୍ଇନ୍ରେ କ୍ଲିକ୍ କର୍ମା। ଯେତେବେଲେ ଲଗ୍ଇନ୍ରେ କ୍ଲିକ୍ ହେଇ ସାରିଲା ପରେ ଇନେ ଦେଖୁନ୍, ଗୁଟେ OTPଟେ, ଯେନ୍ ମୋବାଇଲ୍ ନମ୍ବର ଆଧାର କାର୍ଡ଼ରେ ଲିଙ୍କ୍ ହେଇଛି, ସେ ମୋବାଇଲ୍ ନମ୍ବରକେ ଗୁଟେ OTPଟେ ଯିବା। ଦେଖୁନ୍, ଗଲା। ତାପରେ ଇନେ OTPକେ ଭର୍ମା। ଆଉ ତାର୍ ତଲେ ଦେଖୁନ୍ ଥିବା OTP submit, ଯାଞ୍ଚ କରନ୍ତୁ ଲେଖିଛେ, ସେନେ କ୍ଲିକ୍ କର୍ମା। ଯେତେବେଲେ କ୍ଲିକ୍ କରି ସାରିଲା ପରେ ଦେଖୁନ୍, ଇନେ ଆବେଦନକାରୀର ତାର୍ ଡିଟେଲ୍ ଆସିଯିବା। ତ ଇନେ ଆମେ ଗୁଟେ ଡିଟେଲ୍ଟେ ଆଇଛେ ଦେଖୁନ୍, ଇଟାଟା ପେଣ୍ଡିଂ ବତଉଛେ ଆର୍ ଅଣ୍ଡର ପ୍ରୋସେସ୍ରେ ଅଛି। ତ ଏନ୍ତା କରି ଆମେ ଚେକ୍ କରିପାରମା। ତ ଇଟା ହଉଛେ ସୁଭଦ୍ରା ଯୋଜନାର ନୂଆ ଅପଡେଟ୍ ଆସିଥିଲା। ତ ଇ ଭିଡ଼ିଓ କେନ୍ତା ଲାଗଲା? ଭଲ୍ ଲାଗଲା ତ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍, ସେୟାର କରୁନ୍ ଆର୍ କମେଣ୍ଟ କରୁନ୍। ତ ଆଉ ଗୁଟେ ଜିନିଷ୍, ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାରଟା ବିଲକୁଲ ବି ନି ଭୁଲବେ। ଜୟ ହିନ୍ଦ, ଜୟ ଭାରତ।